ଚିକେନ୍ ଆପଣ ବହୁତ ପ୍ରକାର ଖାଇଥିବେ, କିନ୍ତୁ ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ପୁରା ୟୁନିକ୍ ଷ୍ଟାଇଲରେ ଗୋଟେ ଚିକେନର ରେସିପି। ଭିଡିଓକେ ଆପଣ ପୁରା ଭାବେ ଦେଖିବେ। ମୁଇଁ ଇଥିରେ ବାହାରର ମସଲା ୟୁଜ୍ ନି କରେ, ଘରର ମସଲା ହିଁ ୟୁଜ୍ କରବି। ଆଉ ଆଗାଡ଼ି ମୁଇଁ ବତାବି ମୁଇଁ କେନ୍ ମସଲାଟା ୟୁଜ୍ କରୁଛେଁ, ସେଥିର୍ଲାଗି ଆପଣକେ ପୁରା ଭାବେ ଭିଡିଓକେ ଦେଖବାର୍ ଲାଗି ପଡ଼ବା। ତ ଭିଡିଓ ଆମେ ଶୁରୁ କର୍ମା। ତ ହାଏ ଫ୍ରେଣ୍ଡସ୍, ମୁଇଁ ସଙ୍ଗୀତା, ମୋର୍ ଚ୍ୟାନେଲରେ ଆପଣମାନକେ ସ୍ୱାଗତ। ତ ଭିଡିଓ ଶୁରୁ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଭିଡିଓ ଆମେ ଶୁରୁ କର୍ମା। ତ ମୁଇଁ ଇନେ 800 ଗ୍ରାମର ଚିକେନ୍ ନେଇଛେଁ। ଆପଣ ଚିକେନ୍କେ କମ୍ ବେଶୀ ବି କରିପାରବେ। ଆଉ ତାକେ ମୁଇଁ ଭଲ୍ କରି ସଫା କରିଦେଇଛେଁ ଭିନେଗାରରେ। ଭିନେଗାରରେ ହିଁ ଆପଣ ଚିକେନ୍କେ ସଫା କରବେ ତ ଭଲ୍ ଭାବେ ସଫା ହେଇଯିସି। ଆଉ ଇଥିରେ ମୁଇଁ ଦେଇ ଦେଇଛେଁ ସ୍ୱାଦ ଅନୁସାରେ ନୁନ୍, ହଲ୍ଦି ଅଧା ଚାମଚ, ଆଉ ତାକେ ଭଲ୍ କରି ମିଶେଇ ଦେବି। ମିଶାଲା ବାଦ ଆମେ ଚିକେନ୍କେ 15 ମିନିଟ୍ ଆମେ ରେଷ୍ଟରେ ରଖିଦେମା, ତାକି ଆମର୍ ଚିକେନ୍ ବହୁତ ବଢ଼ିଆ ସ୍ମୁଥ୍ ହେବା। ତ ଇନେ ମୁଇଁ ନେଇଛେଁ 20ରୁ 25ଟା କଲି ଲେସୁନ୍, ଆଉ ଦୁଇଟା କଞ୍ଚା ଲଙ୍କା ନେଇଛେଁ, 2 ଇଞ୍ଚର ଅଦା ନେଇଛେଁ। ଏବେ ମୁଇଁ ଗୁଟେ ଗ୍ରାଇଣ୍ଡର ଜାର୍ଟେ ନେବି, ଆଉ ଯେନ୍ ଆମେ ରଖିଥିଲା ଅଦା, କଞ୍ଚା ଲଙ୍କା ଆଉ ଲେସୁନ୍ଟା ଆମେ ଇଥିରେ ଆଡ଼୍ କରିଦେମା। ଆଉ ଇନେ ମୁଇଁ ନେଇଛେଁ ଗୋଟେ ବଡ଼୍ ଟମାଟରଟେ, ସେଟା କାଟି ଦେଇଛେଁ ଛୋଟ୍ ଛୋଟ୍ କରି, ସେଟା ବି ମିକ୍ସି ଜାର୍ରେ ଆମେ ଦେଇଦେମା ଆଉ ତାକେ ଫାଇନ୍ ପେଷ୍ଟ ତିଆରି କର୍ମା। ତ ଇନେ ମୁଇଁ ପେଷ୍ଟ ତିଆରି କରିଦେଇଛେଁ। ଏବେ ଯିମା ଗ୍ୟାସ୍ ଆଡ଼କେ, ଗ୍ୟାସ୍ରେ ମୁଇଁ କଢ଼େଇଟା ବସେଇ ଦେଇଛେଁ। ଏବେ ମୁଇଁ ଇଥିରେ ଆଡ଼୍ କରବି ଜିରା 1 ଚାମଚ, ଗୋଟା ଧନିଆ ଆଡ଼୍ କରବି 1 ଚାମଚ, ଆଉ ଇନେ ନଉଛେଁ ପାନ୍ ମଧୁରୀ 1 ଚାମଚ, ଇନେ ନଉଛେଁ 25ରୁ 30ଟା ମୁଇଁ ଗୋଲମରିଚି, ଆଉ ଇନେ ନେବି ଛଅରୁ ସାତଟା ଲବଙ୍ଗ, ପାଞ୍ଚଟା ଇଲାଚି, ଆଉ ଗୋଟେ ବଡ଼ ଇଲାଚି ନେବି, ଆଉ ଦୁଇ ଖଣ୍ଡ ମୁଇଁ ଡାଲଚିନି ନେବି, ଆଉ ଦୁଇଟା ତେଜପତର ନେବି। ଇଟାକେ ଆମେ ଭଲ୍ କରି ଟିକେ ଭାଜି ଦେମା। ତାନୁ ଦେଖବେ ବହୁତ ବଢ଼ିଆ ଖୁସବୁଟେ ଆସବା ଆମର୍ ଇ ମସଲାରୁ। ସେତେବେଲେ ଆମେ ଇ ମସଲାଟାକେ ଫ୍ରାଏ କର୍ମା। ତ ମୁଇଁ ଆପଣକେ କହିଥିଲି କି ମୁଇଁ ବାହାରର୍ ମସଲା ଇ ଚିକେନ୍ରେ ମୁଇଁ ୟୁଜ୍ ନି କରେଁ, ତ ଆମେ ଇ ମସଲାଟା ୟୁଜ୍ କର୍ମା। ତ ଇ ମସଲା ଘାଏ ଆପଣ ଦେଇକରି ଦେଖିବେ, ଚିକେନ୍ରେ ବହୁତ ଟେଷ୍ଟି ଆନ୍ସି। ଆଉ ଇଟା ଫାଷ୍ଟ ମୁଇଁ ଇଟା ବନେଇଛେଁ ମୋର୍ ଷ୍ଟାଇଲ୍ରେ, ଥରେ ଆପଣ ଟ୍ରାଏ କରୁନ୍ ଘରେ। ତ ଇନେ ମସଲା ବି ଭାଜି ହେଇଯାଇଛେ, ମୁଇଁ ଗ୍ୟାସ୍ ବନ୍ଦ କରିଦେଇଛେଁ ଆଉ ଗୋଟେ ପ୍ଲେଟ୍ରେ ଇଟା ବାହାର କରିଦଉଛେଁ। ଆଉ ତାକେ ଆମେ ଥଣ୍ଡା ହେବାର୍ ଲାଗି ଦେମା। ଥଣ୍ଡା ହେଲା ବାଦ ଆମେ ଇତାର୍ ପାଉଡର ବନାମା। ତ ଇଟା ମୁଇଁ ସାଇଡ଼୍ରେ ରଖିଦେବି। ଆଉ ଗୋଟେ କଢ଼େଇଟେ ନେଇଛେଁ, କଢ଼େଇରେ ମୁଇଁ 4 ବଡ଼ ଚାମଚ ମୁଇଁ ସୋରଷୋ ତେଲ୍ ଆଡ଼୍ କରୁଛେଁ। ସୋରଷୋ ତେଲ୍ ହିଁ ନେବେ ଚିକେନ୍ରେ। ଆଉ ଇନେ ନେଇଛେଁ ମୁଇଁ ଚାରିଟା ବଡ଼ ସାଇଜ୍ର ପିଆଜ। ପିଆଜଟା ଟିକେ ଆପଣ ବେଶୀ ନେବେ, ହେଲେ ଚିକେନ୍ଟା ଟିକେ ଆମର୍ ସ୍ମୁଥ୍ ବନସି। ତ ଇନେ ପିଆଜଟା ମୁଇଁ ଦେଇକରି ଭଲ୍ କରି ଟିକେ ଲାଲ୍ ହେବାର୍ ଯାଏ ଭାଜବି। ଆପଣ ଚିକେନ୍ରେ ଟିକେ ଯଦି ପିଆଜର କ୍ୱାଣ୍ଟିଟି ବେଶୀ ନେଇଥିବେ, ହେଲେ ବହୁତ ବଢ଼ିଆ ହେସି, ସ୍ମୁଥ୍ ଆମର୍ ଗ୍ରେଭିଟା ବନସି, ଆଉ ତାର୍ ଟେଷ୍ଟ ବି ଟିକେ ଅଲଗା ଆଏସି। ତ ଇନେ ଦେଖୁଥିବେ, ପିଆଜ ବି ଭାଜି ହେଇଯାଇଛେ। ଆଉ ଏବେ ଆମେ ଯେନ୍ ପେଷ୍ଟ ବନେଇଥିଲା ଟମାଟର, ଲେସୁନ୍, ଅଦା, କଞ୍ଚା ଲଙ୍କାର, ସେ ପେଷ୍ଟଟା ଏବେ ଇନେ ଆଡ଼୍ କର୍ମା। ଆଉ ଯେତେବେଲେ ଇ ପେଷ୍ଟଟା ଆଡ଼୍ କରବେ, ତ ଗ୍ୟାସ୍ର ଆଁଚଟାକେ ଆପଣ ମିଡ଼ିୟମ୍ ରଖିଦେବେ ଆଉ ତାକେ ଫ୍ରାଏ କରବେ। ହାଇ ଫ୍ଲେମ୍ରେ କେଭେ ବି ମସଲାଟାକେ ନି ପକାବେ। ଆଉ ଇନେ ଦେଖୁଥିବେ, ଆମର୍ ମସଲା ବି ଭଲ୍ କରି ଭାଜି ହେଇଯାଇଛେ। ଏବେ ମୁଇଁ ଏଥିରେ ଆଡ଼୍ କରବି ସ୍ୱାଦ ଅନୁସାରେ ନୁନ୍, ହଲ୍ଦି ପାଉଡର ଅଧା ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର 1 ଚାମଚ, ଆଉ ଏଥିରେ ଆଡ଼୍ କରବି 3 ଚାମଚ ମୁଇଁ ଦହି। ଦହିକେ ମୁଇଁ ଆଗରୁ ଫେଟି ଦେଇଥିଲି, ଆଉ ତିନି ପାଉଡର ସାଙ୍ଗେ ମୁଇଁ ଭଲ୍ କରି ମିକ୍ସ କରିଦେବି ଆଉ ମସଲାରେ ମୁଇଁ ଆଡ଼୍ କରବି। ନୁନ୍ଟା ଆପଣ ଦେଖିକରି ନେବେ, କାଏଁଯେ କି ଆମେ ଚିକେନ୍ ମ୍ୟାରିନେଟ୍ ଯେନ୍ କରିଛୁଁ, ସେଥିରେ ବି ଆଡ଼୍ କରିଛୁଁ ନୁନ୍, ତ ଆପଣ ଦେଖିକରି ମସଲା ହିସାବରେ ଆପଣ ନେବେ। ତ ଏବେ ମୁଇଁ ମସଲାଟାକେ ଭଲ୍ କରି ଭାଜିଦେବି, କିନ୍ତୁ ମୁଇଁ ଗ୍ୟାସ୍କେ ପୁରା ଲୋ ରଖିଛେଁ, କାଏଁଯେ କି ଆମେ ଏଥିରେ ଦହି ଆଡ଼୍ କରିଛୁଁ। ଯେତେବେଲେ ବି ଆପଣ ଦହିଟା ଆଡ଼୍ କରବେ, ଗ୍ୟାସ୍ର ଆଁଚଟାକେ ପୁରାପୁରି ଲୋ କରିଦେବେ ୟା ତ ଆପଣ ବନ୍ଦ କରିଦେବେ। କାଏଁଯେ କି ଯଦି ହାଇ ଫ୍ଲେମ୍ରେ ୟା ତ ମିଡ଼ିୟମ୍ ଆଁଚରେ ବି ଆପଣ ଦହିକେ ଦେଇକରି ଭାଜବେ, ତ ଦହି ଆମର୍ ଫାଟିଯିସି। ତ ଇନେ ଦେଖୁଥିବେ, 2 ମିନିଟ୍ ହୋଇଯାଇଛେ, ମୁଇଁ ମସଲାକେ ଭଲ୍ କରି ଫ୍ରାଏ କରିଦେଇଛେଁ। ଏବେ ଆମେ ଚିକେନଟାକେ ଆଡ଼୍ କରିଦେମା। ତ ଇନେ ମୁଇଁ ଏବେ ସବୁ ଚିକେନଟା ଇନେ ଆଡ଼୍ କରିଦେବି। ଆମର୍ ମସଲା ପୁରାପୁରି ଭାଜି ହେଇଯାଇଛେ ଦେଖୁଥିବେ, ଆଉ ସାଇଡ଼ରୁ ବି ତେଲ୍ ଆସିଛେ ଦେଖୁଥିବେ, ତେଲ୍ ବାହାରି ଯାଇଛେ। ତ ଆପଣ ଜାନବେ କି ଆପଣଙ୍କର ମସଲା ଭଲ୍ କରି ଭାଜି ହେଇଛେ। ତାର୍ ବାଦ ଆପଣ ଚିକେନକେ ଆଡ଼୍ କରବେ। ତ ଇନେ ମୁଇଁ ଚିକେନକେ ଦେଇକରି ଭଲ୍ କରି ଭାଜିଦେବି। ଆଉ ଯେତେବେଲେ ବି ଚିକେନଟା ଆପଣ ଆଡ଼୍ କରବେ, ତ ହାଇ ଫ୍ଲେମ୍ରେ ହିଁ ଚିକେନକେ ଆପଣ ଫ୍ରାଏ କରବେ, କାଏଁଯେ କି ତାର୍ ପାନି ଛାଡ଼ିଦେବା, ହେଲେ ପାନି ଛାଡ଼ିଦେଲେ ତାର୍ ଟେଷ୍ଟ ହେନ୍ତା ନି ଆସେ। ତ ହାଇ ଫ୍ଲେମ୍ରେ ଆପଣ ଚିକେନକେ ଆପଣ 10ରୁ 15 ମିନିଟ୍ ତାର୍ ସାଙ୍ଗେ କଷବେ ମସଲା ସାଙ୍ଗେ। ତ ଇନେ ମୁଇଁ କଭର୍ କରି କରି ମୁଇଁ ତାକେ କଷବି। ବିଚ୍ ବିଚ୍ରେ ଆପଣ, ମଝି ମଝିରେ ଆପଣ ମିଲାତେ ଯାଉଥିବେ ଚିକେନ୍‌କେ, ନହେଲେ ଆପଣଙ୍କର ମସଲା ତଲ୍ ଆଡ଼େ ଲାଗିଯିବା। ତ ମଝି ମଝିରେ ଆପଣ ଚେକ୍ କରତେ ଯାଉଥିବେ। ତ ଇନେ ମୋର୍ ଚିକେନ୍‌କେ କଷବାର୍ 5ରୁ 10 ମିନିଟ୍ ହେଇଗଲାନ। ମୁଇଁ ଭଲ୍ କରି ଟିକେ ଏବେ ମିଶେଇ ଦେବି। ମିଶେଇ ସାରିଲା ବାଦ୍ ଆମେ ଯେନ୍ ଭାଜି କରି ରଖିଥିଲା ଆମେ ମସଲାଟା, ଯେନ୍ ଗୁଟା ମସଲା ଭାଜିଥିଲା, ସେଟାକେ ମୁଇଁ ପାଉଡର କରିଦେଇଥିଲି, ଆଉ ସେ ପାଉଡରଟା ଏବେ ମୁଇଁ ଇନେ ଏଡ୍ କରିଦେବି। ତ ଦେଖୁଥିବେ, ଇଟା ସେଇ ପାଉଡରଟା। ଆଉ ମୁଇଁ ଯେତ୍କି ବି ଗୋଟେ ଗୋଟେ ଚାମୁଚ ଏଡ୍ କରିଥିଲି, ଜିରା 1 ଚାମୁଚ, ଧନିଆ 1 ଚାମୁଚ ଆଉ ପାନମଧୁରୀ 1 ଚାମୁଚ, ସବୁଟା ମୁଇଁ ଇନେ ପାଉଡର କରିକରି ସବୁଟା ଏଡ୍ କରିଛେଁ। ଯଦି ଆପଣଙ୍କର ମସଲାଟା ଯଦି ବେଶୀ ରହିଯାଉଥିବା, ତ ଆପଣଙ୍କର ଚିକେନର ହିସାବରେ ଆପଣ ମସଲାଟା ଏଡ୍ କରବେ, ଆଉ ବାକି ମସଲା ଆପଣ ରଖିଦେବେ। ଆପଣ କେନ୍ସି ବି ସବଜିରେ ଆପଣ ସେଟା ୟୁଜ୍ କରିପାରବେ। ତ ଇନେ ମୁଇଁ ମୋର୍ ସ୍ପେସିଆଲ ମସଲା ଏଡ୍ କରି କରି ମୁଇଁ ଚିକେନ ସାଙ୍ଗେ ଭଲ୍ କରି ଭାଜି ଦଉଛେଁ। ଆପଣ ଥରେ ଏଇ ମସଲା ସାଙ୍ଗେ ଆପଣ ଚିକେନ ଥରେ ବନେଇ ଦେଖୁନ୍, ବହୁତ ଟେଷ୍ଟି ଲାଗ୍ସି। ଆଉ ଇ ମସଲାଟା ଯେତେବେଲେ ପିସବେ ନା, ଦେଖବେ ସେ ମସଲାରୁ ବହୁତ ବଢ଼ିଆ ଗୁଟେ ସ୍ମେଲ୍ ଆଏସି, ବହୁତ ବଢ଼ିଆ ଖୁସବୁ ଆଏସି। ଆପଣ ସେ ଖୁସବୁରୁ ଜାନିପାରବେ କି ଆପଣଙ୍କର ଚିକେନ କେତେ ସୁନ୍ଦର ହେବା। ତ ଇନେ ମୁଇଁ ମସଲାକେ ଭଲ୍ କରି କଷି ଦଉଛେଁ, କଭର୍ କରି କରି କଷିଦେବି। ତ ଇ ମସଲା ସାଙ୍ଗେ ଆମେ ବେଶୀ ନି, 4ରୁ 5 ମିନିଟ୍ କଷମା, ବେଶୀ ନି କଷମୁ, କାଏଁଯେ କି ଇଟାକେ ଆମେ ଭାଜିଥିଲା ପହେଲାରୁ। ତ ଏ ଭିଡିଓଟା ଆପଣକେ କେନ୍ତା ଲାଗୁଛେ ମତେ କମେଣ୍ଟରେ ଜରୁର ବତାବେ। ଆଉ ଯଦି ଭିଡିଓ ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇଟା ଦେଖିପାରୁଥିବେ, ମୁଇଁ 4ରୁ 5 ମିନିଟ୍ ଇଟାକେ ଭଲ୍ କରି କଷିଦେଲିନ। ଏବେ ଆମେ ଏଥିରେ ପାନି ଏଡ୍ କରିଦେମା। ତ ମୁଇଁ ଇନେ ଗରମ ପାନି 1 ଗ୍ଲାସ୍ ଏଡ୍ କରିଦେବି ଆଉ ଭଲ୍ କରି ମିକ୍ସ କରିଦେବି। ଆପଣ ଗରମ ପାନି ହିଁ ନେବେ, ଥଣ୍ଡା ପାନି ନି ନେବେ, ନହେଲେ ଆପଣଙ୍କର ଯେତ୍କି ମେହନତ କରିଥିବେ ନା ଇ ଚିକେନ ଲାଗି ପୁରାପୁରି ବେକାର ହେଇଯିବା। ଗରମ ପାନି ଦେଇକରି ଦେଖିବେ ଚିକେନରେ ବହୁତ ଟେଷ୍ଟି ଆନ୍ସି। କେନ୍ସି ବି ଆପଣ ସବଜି ବନଉଛନ୍ ତ ଗରମ ପାନି ହିଁ ୟୁଜ୍ କରବେ। ତ ଇନେ ମୁଇଁ ମିକ୍ସ କରିଦେଇଛେଁ ଚିକେନକେ ପାନି ସାଙ୍ଗେ ଭଲ୍ କରି, ଆଉ ଏବେ ଆମେ 10 ମିନିଟ୍ ତାକେ ଫୁଟବାର୍ ଲାଗି ଦେମା। ତ ମୁଇଁ ଇନେ କଭର୍ କରିଦେଇଛେଁ, ଆଉ ଇନେ 10 ମିନିଟ୍ ହେଇଯାଇଛେ, ମୁଇଁ କଭର୍ ଖୋଲିକରି ଆପଣକେ ଦେଖଉଛେଁ। ତ ଇନେ ଦେଖୁଥିବେ, ଆମର୍ ଚିକେନ ପୁରାପୁରି ପରଫେକ୍ଟ ବନିକରି ତିଆର୍ ହେଇଯାଇଛେ, ଆଉ ତାର୍ ଗ୍ରେଭି ଦେଖୁଥିବେ ପୁରାପୁରି ସ୍ମୁଥ୍ ହେଇଛେ। ଆଉ ଇଟା ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଆପଣ ଘରେ ଜରୁର ଟ୍ରାଏ କରବେ। ଯଦି ଆପଣ ଟ୍ରାଏ କରବେ ବେଲେ ତାର୍ ଟେଷ୍ଟଟା ଆପଣ ଜାନିପାରବେ। ତ ଇନେ ମୁଇଁ ଆପଣକେ ଦେଖେଇ ଦଉଛେଁ, ଗ୍ୟାସଟା ବନ୍ଦ କରିଦେଇଛେଁ ଏବେ, ଆଉ ଥଣ୍ଡା ହେଲା ବାଦ ମୁଇଁ ଆପଣକେ ଦେଖଉଛେଁ। ତ ଦେଖିପାରୁଥିବେ, ତାର୍ କଲର୍ ଆଉ ତାର୍ ଗ୍ରେଭି ବହୁତ ସୁନ୍ଦର ଆସିଛେ। ଆଉ ମୁଇଁ ଏବେ ପ୍ଲେଟ୍‌ରେ ଆପଣକେ କାଢ଼ି କରି ବି ଦେଖାବି। ତ ଇନେ ଦେଖିପାରୁଥିବେ, ମୁଇଁ ଗୋଟେ ଚିକେନ୍ ଲେଗ୍ ପିସ୍‌ଟା ବାହାର କରିକି ଆପଣକେ ଦେଖଉଛେ। ଆମର୍ ଲେଗ୍ ପିସ୍ ତ ବହୁତ ବଢ଼ିଆ କରି ସିଝିଛେ, ମାନେ ବାକିଟା ବି ଭଲ୍ କରି ସିଝିଛେ। ଆଉ ଇନେ ତାର୍ ଗ୍ରେଭି ବି ଦେଖୁଥିବେ, ବହୁତ ସ୍ମୁଥ୍ ବି ହେଇଛେ। ଆଉ ଇଟା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ପୁରା ଜୁସି ଲାଗ୍ସି। ତ ଆପଣ ବି ଘରେ ଟ୍ରାଏ କରୁନ୍। ତ ଇଟା ମୁଇଁ ପ୍ଲେଟ୍‌ରେ ଗୋଟେ ବାହାର କରି ଦଉଛେଁ, ଦେଖୁଥିବେ। ଆଉ ମୁଇଁ ଆପଣକେ ଦେଖଉଛେ ଆମର୍ ଚିକେନ୍ କେତେ ସିଝିଛେ ଯେ। ତ ଇନେ ମୁଇଁ ଗୋଟେ ଲେଗ୍ ପିସ୍‌ଟା ବାହାର କରିଛେଁ ଆଉ ଦେଖଉଛେଁ ଆପଣକେ। ତ ଦେଖିପାରୁଥିବେ, ଆମର୍ ଚିକେନ୍ ବହୁତ ବଢ଼ିଆ କରି ସିଝିଛେ। ଟିକେ ଗରମ ଥିଲା ତ ମୁଇଁ ଟିକେ ହାତରେ ଧରି ନି ପାରୁଥିଲି। ତ ଇନେ ଦେଖିପାରୁଥିବେ, ପରଫେକ୍ଟ ସିଝିଛେ। ତ ଆଜିର ଭିଡିଓ ଆପଣକେ ଆଶା କରୁଛେଁ ବହୁତ ବଢ଼ିଆ ଲାଗିଥିବା ଆଉ ଘରେ ଜରୁର ଟ୍ରାଏ କରବେ। ତ ମୁଇଁ ଆଜି ରହେଲି, ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.